ଆଉ ଆଜ୍ ଆପଣଙ୍କ ପାଇଁ ଆମେ ଆନିଛୁଁ ସମ୍ବଲପୁରୀର ବମକେ ଡିଜାଇନର ପାଟ ଶାଢ଼ୀ। ଦେଖୁନ୍, ଏଇଟା ହଉଛେ ବମକେ ଡିଜାଇନ ସମ୍ବଲପୁରୀ ହାତ ବୁନା ପାଟ ଶାଢ଼ୀ। ଇତାର ପୁରା ବଡିନେ ସମ୍ବଲପୁରୀ ବମକେର କାମ କରାହେଇଛେ। ଦେଖୁନ୍, ବହୁତ ସୁନ୍ଦର ହେଇଛେ ଡିଜାଇନଟା, ପୁତଲି ପୁତଲିର ଡିଜାଇନ କରାହେଇଛେ। ଆର୍ ଇନେ ପୁରା ବଡି ଦେଖୁନ୍, ପୁତଲି ଡିଜାଇନରେ ଡିଜାଇନ କରାହେଇଛେ। ଇତାର ମୁହଁରେ ବି ଦେଖୁନ୍, ପୁରା ପୁତଲିର ଡିଜାଇନ କରାହେଇଛେ। ପୁରା ମୁହଁନ ବମକେର କାମ କରାହେଇଛେ ଏଥି। ଏଇଟା ତାର ପୁରା ବଡିଟା। ଆର୍ ଇନେ ଆପଣମାନକୁ ଗୁଟେ ମିଲୁଛେ ବ୍ଲାଉଜ ପିସ୍। ଦେଖୁନ୍, ଏଇଟା ହଉଛେ ବ୍ଲାଉଜ ପିସ୍‌ଟା। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଅଛେ। ଏଇଟା 11,000ରୁ ଡିସକାଉଣ୍ଟ ହେବା, ମାତ୍ର 11,000ରୁ ଡିସକାଉଣ୍ଟ। ଆର୍ ଡିସକାଉଣ୍ଟ ପ୍ରାଇସ୍ ଆପଣଙ୍କୁ ଡିସପ୍ଲେରେ ଦେଖିବାକୁ ମିଳିଯିବ। ଦେଖୁନ୍, ଏଇଟା ବମକେ ଡିଜାଇନ ଆଜି ଆପଣମାନଙ୍କୁ ଆମେ ଦେଖଉଛୁ। ଏ ବେଶୀ ସର୍ଟ ସର୍ଟ ନି କର। ବମକେ ଡିଜାଇନର ସମ୍ବଲପୁରୀ ହାତ ବୁଣା ପାଟ ଶାଢ଼ୀ। ଏଇଟା ହଉଛେ ସାମନା ଡିଜାଇନ, ଏଟାର ଭିତରେ ଏମିତି ପ୍ଲେନ୍ ଅଛେ ଡିଜାଇନଟା। ଦେଖୁନ୍, ଏଇଟା ବ୍ଲାଉଜ ପିସ୍, ମାତ୍ର 11,000ରୁ ଡିସକାଉଣ୍ଟ ହେଇଯିବା। ଦେଖୁନ୍, ଆଉ ଗୋଟେ ଡିଜାଇନ। 10,500 ଟଙ୍କାରୁ, 10,500 ଟଙ୍କାରୁ ଡିସକାଉଣ୍ଟ ହେଇଯିବା। ଦେଖୁନ୍, ପୁରା ବଡିନେ କାମ ଦେଖୁନ୍, ଇତାର ଆଁଚଲର କାମ, ବାନ୍ଧର କାମର ଆଁଚଲ ଅଛେ ଇତାର। ଏଇଟା ପୁରା ବଡିର ଡିଜାଇନ। 10,500 ଟଙ୍କାରୁ ଡିସକାଉଣ୍ଟ ହେଇଯିବା। ଆର୍ ଇନେ ବି ଆପଣଙ୍କୁ ଗୁଟେ ମିଲବା ବ୍ଲାଉଜ ପିସ୍। ଆଉ ଗୁଟେ ଡିଜାଇନ, ଇ 10,700 ଟଙ୍କାରୁ ଡିସକାଉଣ୍ଟ ହେବା। ବମକେ ଡିଜାଇନ ହାତ ବୁନା ପାଟ ଶାଢ଼ୀ ଏଇଟା। ଏଇଟା ହଉଛେ ତାର ମୁହଁର ଡିଜାଇନ। ଆର୍ ପୁରା ମୁହଁରେ ବାନ୍ଧର କାମ କରାହେଇଛେ। ଆର୍ ଇତାର ପୁରା ବଡି ଦେଖୁନ୍, ବମକେରେ କାମ କରାହେଇଛେ। ଆର୍ ଇନେ ଆପଣମାନକୁ ଗୁଟେ ମିଲବା ବ୍ଲାଉଜ ପିସ୍। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ମିଲବା ଆପଣଙ୍କୁ, ଅଲଗା ବ୍ଲାଉଜ ପିସ୍ ନେବାକେ ନାଇଁ ମିଲେ ପଡ଼େ। ଏଇଟା ହଉଛେ ହାତ ବୁଣା, ହେଁ? ଟ୍ରାଉଜର ପଞ୍ଜାବୀ ନାଇଁ ନ। ନାଇଁ ନ, ନାଇଁ ନ। କେନ୍ ଦୁକାନରେ? ନାଇଁ, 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 ଟ୍ରାଉଜର ପଞ୍ଜାବୀ ନାଇଁ। ପଞ୍ଜାବୀ ଲଙ୍ଗ ବାଲା ସମ୍ବଲପୁରୀଟା ମିଲବା। ହଁ, ପଞ୍ଜାବୀ ଇ ଟ୍ରାଉଜର ନି ମିଲେ। ହଁ, ଖାଲି, ହଁ, ହେଟା ମିଲବା, ଲଙ୍ଗ କୁର୍ତ୍ତା। ହଁ, ହେଟା ମିଲବା, ମିଲବା, ହେଟା ମିଲବା। ମୁଁ ଦେଖମା, ଦେଖମା। ଏଇଟା ଦେଖୁନ୍, ବମକେ ଡିଜାଇନ ପୁରା। ଏଇଟାର ପ୍ରାଇସ୍ ଅଛେ, ଗୁଟେ ମିନିଟ୍ ଖାଲି, 10,700 ଟଙ୍କାର ଡିସକାଉଣ୍ଟ ହେଇଯିବା। ବ୍ଲାକ୍ କଲରର ବ୍ଲାଉଜ ପିସ୍ ଆସବା। ଆଉ ଗୁଟେ ଡିଜାଇନ, ଏଇଟା 10,600ରୁ ଡିସକାଉଣ୍ଟ ହେବା। ଦେଖୁନ୍, 10,600 ଟଙ୍କାରୁ ଡିସକାଉଣ୍ଟ ହେଇଯିବା। ଏଇଟା ହଉଛେ ତାର ମୁହଁର ଡିଜାଇନ, ଏଇଟା ହଉଛେ ତାର ବଡି ଡିଜାଇନ, ଏଇଟା ହଉଛେ ବ୍ଲାଉଜ ପିସ୍। 10,600ରୁ ଡିସକାଉଣ୍ଟ ହେଇଯିବା।